ତ ଆପଣମାନେ ଯଦି ବାସି ରୁଟିରେ ଏକା ଏତେ ରୁଟିର ବଢ଼ିଆ ଚାଉମିନ୍ ବନେଇ ପାରବେ, ତ ବାହାରକେ ଯାଇକରି ଚାଉମିନ୍ରେ ପଇସା ଖର୍ଚ୍ଚ କରବାର୍ କାଏଁ ଦରକାର? ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ଦେଖମା ଯେ ରୁଟିର ଛୋଟ ଛୋଟ ପିସ୍ରେ ଚାଉମିନ୍ କେନ୍ତା କରି ବନାମା। ଫାର୍ଷ୍ଟ ଆମେ ଗୁଟେ ବାସି ରୁଟିକେ ନେମା, ଯେନ୍ଟା କି ପୁରା ବାସି ହେଇଯାଇଥିବା। ତାରପରେ ସେଟାକେ ରୋଲ୍ କରି କରି ଛୋଟ ଛୋଟ ପିସ୍ରେ କାଟିଦେମା। ତ ଆପଣମାନେ ଦେଖେଇ ପାରୁଥିବେ, ଏମିତି ଏକା ଛୋଟ ଛୋଟ ପିସ୍ରେ କାଟବାର ଅଛେ, ଯେହେତୁ ଚାଉମିନ୍ ବି ପୁରା ଛୋଟ ଛୋଟ ପିସ୍ରେ ଥିସି। ତ ଏମିତି ଏକା ଆମକୁ ଦୁଇଟା ରୁଟିକେ ନେବାର ଅଛେ। ଆପଣଙ୍କର ଘରେ ଯଦି କମ୍ ଲୋକ ଅଛନ୍ ବା କମ୍ ଛୁଆ ଅଛନ୍, ଆପଣଙ୍କୁ ବ୍ରେକଫାଷ୍ଟ ଦେବାର ଅଛେ, ତ ସେଥିର ଲାଗି ବି ଏଇଟା ବହୁତ ସୁଇଟେବୁଲ୍। ବ୍ରେକଫାଷ୍ଟ ଦେଲେ ବି ଆପଣ ଛୁଆକୁ ଏଇଟା ବହୁତ ଭଲ୍ ଲାଗ୍ବା। ତ ଆପଣମାନେ ଦେଖୁନ୍, କେତେ ଭଲସେ ଆମେ ପିଆଜକେ ବି କାଟିଦେମା। ଏଥିର ଲାଗି ଗୁଟେ ପିଆଜ ଏକା ସଫିସିଏଣ୍ଟ ରହେବା। ପିଆଜକେ ପୁରା ଭଲସେ ଛୋଟ ଛୋଟ ପିସ୍ରେ କାଟମା, ତାକି ସେଟା ଭଲସେ ପୁରା ଭଜା ହେଇପାରବା। ତ ଦେଖୁନ୍, ଆପଣମାନେ ବି ନିଶ୍ଚିତ ଭାବରେ ଏନ୍ତା ରେସିପିଟେ ବନାବେ। ଗାଜରକେ ଫାର୍ଷ୍ଟ ଆପଣ ଧୋଇଦେବେ, ତାରପରେ ଟିକେ ଛାଞ୍ଚି ଦେବେ ତାର ଛାଲିମାନକୁ। ତାରପରେ ଆମେ ଗାଜରକେ ଛୋଟ ଛୋଟ ପିସ୍ରେ କାଟମା। ତ ଆପଣମାନେ ବି ସେମ୍ ଆମର୍ ବାଗର୍ ଏକା କାଟବେ, ଯେନ୍ତା ଆମେ କାଟୁଛୁଁ। ଆର୍ ଗାଜରକେ ଜହ ନାଇଁ କାଟବେ, ଦୁଇ ତିନ୍ ଗୋଲ ଗୋଲ ପିସ୍ରେ କାଟିଦେଲେ ବସ୍ ହେଇଯିବା। ତାରପରେ ଗାଜରକେ ଫେନି ଘାଏସେ ଛୋଟ ଛୋଟ ଫୋର୍ ସ୍କୋୟାର ପିସ୍ରେ କାଟିଦେବାର ଅଛେ, ଚାରକୋଠିଆ ପିସ୍ରେ କାଟିଦେବାର ଅଛେ। ଆପଣମାନେ ଦେଖିପାରୁଥିବେ, ଆପଣ ବି ନିଶ୍ଚିତ ଭାବରେ ଏନ୍ତା ଆପଣ ଛୁଆର ବ୍ରେକଫାଷ୍ଟର ଲାଗି ଅସୁବିଧାରେ ଅଛନ୍, ଘରେ ସବୁ ଜିନିଷ୍ ଅଛେ, ବାକି କିଛି ଆଇଡ଼ିଆ ନାଇଁ ହେବାର୍ ଯେ କାଣା ବନେଇ ହେବା, ତ ଆପଣମାନେ ବି ଏନ୍ତା ଏକା ରେସିପିଟେ ଭଲଟା ବନାବେ। ତ ଦେଖିପାରୁଥିବେ, କେତେ ଭଲସେ ଆମେ ପିଆଜ, ଗାଜର ଆର୍ ଟମାଟର ଗୁଟିକେ ଭଲସେ କାଟିଦେନାନ, ସେଟା ବି ଛୋଟ ଛୋଟ ପିସ୍ରେ। ଅଧା ଟମାଟର କାଟି ନାଇଁ ଜାନନ୍, ତ ସେଥିର୍ ପାଇଁ ତାକର୍ ଟିକେ ଅଏନ୍ସେ ନାଇଁ ହୁଏ, ଟମାଟର ନାଇଁ ସିଝି ପାରେ। ତ ଆପଣମାନେ ଟିକେ ଭଲସେ କାଟବେ। ସବୁଟା ହେଇସାରିଲା ପରେ ଆମେ ଗୁଟେ କଡ଼ାଇରେ ତେଲ୍ ଟିକେ ଦେମା, ଆର୍ ସେଥିରେ ଯେନ୍ ପିଆଜକେ କାଟିଥିନା, ତେଲ୍ ଗରମ ହେଇସାରିଲା ପରେ ସେଟାକେ ପଚେଇଦେମା। ପିଆଜକେ ଭାଜି ସାରିଲା ପରେ ଆମେ ଦେଇଦେମା ଗାଜରକେ, ଆର୍ ଗାଜରକେ ବି ପିଆଜର ସାଙ୍ଗେ ଭାଜିଦେମା। ଦୁହିଟା ହେଇସାରିଲା ପରେ ଆମେ ଲାଷ୍ଟକେ ଦେମା ଟମାଟର। ଟମାଟରକେ ବି ଭଲସେ ପିଆଜର ସାଙ୍ଗେ ଭାଜିଦେମା। ତ ଆପଣମାନେ ଦେଖିପାରୁଥିବେ, ଆମେ ସବୁ ଟିକେ ଭଲସେ ଭାଜିଦେନାନ। ତ ଇହାଦିନ ଆମେ ଏଥିରେ ମ୍ୟାଗି ମସଲା ଟିକେ ଆଡ଼୍ କର୍ମା। ଆପଣମାନଙ୍କୁ ଯଦି ମ୍ୟାଗି ମସଲା ଭଲ୍ ଲାଗ୍ସି, ତ ଆପଣମାନେ ମ୍ୟାଗି ମସଲା ଦେଇପାରବେ। ଯଦି ଆପଣମାନଙ୍କୁ ମ୍ୟାଗି ମସଲା ଭଲ୍ ନାଇଁ ଲାଗେ, ତ ଆପଣମାନେ ଚାଉମିନ୍ ମସଲା ବି ଦେଇପାରବେ। ତ ଆମକୁ ତ ମ୍ୟାଗି ମସଲା ଭଲ୍ ଲାଗ୍ସି, ଆମର୍ ଛୁଆମାନଙ୍କୁ ବି ମ୍ୟାଗି ମସଲା ଭଲ୍ ଲାଗ୍ସି, ସେଥିର ଲାଗି ଆମେ ମ୍ୟାଗି ମସଲା ଦେନୁ। ତ ଆପଣମାନେ ଦେଖିପାରୁଥିବେ, ତାରପରେ ସୋୟା ସସ୍ ଦେମା, କାହେଲେ ମତେ କି ସୋୟା ସସ୍ ଭଲ୍ ଲାଗ୍ସି। ଆପଣମାନଙ୍କୁ ଯଦି ସୋୟା ସସ୍ ଭଲ୍ ନାଇଁ ଲାଗେ, ତ ଆପଣ ଟମାଟୋ ସସ୍ ବି ଦେଇପାରବେ ବା ଚିଲି ସସ୍ ବି ଦେଇପାରବେ। ମେନ୍ ନୁନ୍ ଦେଇଦେନାନ, ସେଟା ବି ଜାମ୍ର, ଯେନ୍ଟା କି ଟେଷ୍ଟରେ ବହୁତ ଖଟା ଲାଗ୍ସି ଆର୍ ବହୁତ ଟେଷ୍ଟି ଲାଗ୍ସି। ତ ଆପଣମାନେ ଦେଖିପାରୁଥିବେ, ଏହା ଝୋଲ୍ ହେଇଗଲାନ ବହୁତ ରେଡ଼ି। ତାରପରେ ଆମେ ଯେନ୍ ନୁଡଲ୍ସ ବନାବାର୍ ଲାଗି, that means chowmein ବନାବାର୍ ଲାଗି ଯେନ୍ ରୁଟିକେ କାଟିଥିନା, ସେଟାକେ ଏଥିରେ ମିକ୍ସ କରିକିନା ପକେଇଦେମା। ତାରପରେ ଏଇ ରୁଟିକେ ବି ଭଲ୍ ଭାବରେ ଏ ମସଲା ମାନକର୍ ସାଙ୍ଗେ ମିକ୍ସ କରିଦେମା, ଯେନ୍ତା କି ଆପଣମାନେ ଦେଖିପାରୁଥିବେ କେତେ ଭଲସେ ଆମରଟା ହେଇଗଲାନ ମିକ୍ସ। ତ ଦେଖୁନ୍, ଆପଣମାନେ ବି ପୁରା ସଫିସିଏଣ୍ଟ ମାତ୍ରାରେ ମସଲା ବନାବେ, ନାହେଲେ ଆପଣଙ୍କର ରୁଟି ଜହ ହେଇଗଲା ବେଲେ ମସଲା ଟିକେ ରୁଟିରେ ଭଲସେ ଯାଇ ନାଇଁ ପାରେ। ତ ଆମେ ତ ସଫିସିଏଣ୍ଟ ମାତ୍ରାରେ ବନେଇଥିଲୁ, ହେଥିର ଲାଗି ଆମରଟା ହେଇଗଲାନ। ତ ମସଲା ହେଇଗଲାନ ରେଡ଼ି, ଆମର ରେସିପି ହେଇଗଲାନ ରେଡ଼ି। ଯଦି ଆପଣମାନଙ୍କୁ ଏନ୍ତା ଭିଡ଼ିଓସ୍ ଭଲ୍ ଲାଗ୍ସି, ଆମର୍ ଚ୍ୟାନେଲ୍ରେ ଯଦି ନୂଆ ଆଇଛନ୍ ଆପଣମାନେ, ତ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ, ଲାଇକ୍ କରବେ ଆର୍ ସେୟାର କରବେ।